ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଉ ଆଜକା ମୁଇଁ ଦେଖାବି ଆପଣମାନଙ୍କୁ ମାନେ 2019ର ଦୁର୍ଗା ପୂଜାର କିଛିଟା ଭିଡ଼ିଓ କ୍ଲିପ୍, ଯେନ୍ଟା କି ଇଟା ଦେଖୁନ୍, ବେଲପାହାଡ଼ର ଦୁର୍ଗା ପୂଜାର ପଣ୍ଡାଲ ଏ, ଆଉ ଦୁର୍ଗା ମା। ଆଉ ଆମର୍ ବେଲପାହାଡ଼ର ଷ୍ଟେସନର ଇଟା ପଣ୍ଡାଲ ଏ, ବହୁତ ବଢ଼ିଆ ସଜେଇଥିଲେ। ଇଟା ସବୁ ବାଉଁଶରେ ହିଁ ସଜା ହେଇଥିଲା, ବହୁତ ସୁନ୍ଦର ଦିଶୁଥାଏ ପୁରା, ମାନେ ଦେଖବାର୍ ଲାୟକର ଥିଲା ପୁରା ସବୁ। ଆଉ ଗଲା ବର୍ଷ ବର୍ଷା ଲାଗି ଦେଖି ନାଇଁ ହେଲା, ତ ଫାର୍ଷ୍ଟ ଦିନ ଖାଲି ଆମେ, ମାନେ ଯେନ୍ ଦିନ ଦୁର୍ଗା ପୂଜା ଥିଲା, ସେଦିନ ଦେଖିକି ଯାଇଥିଲୁ, ଉପାସ ଯେନ୍ କରସନ୍ ସେଦିନ। ତ ଛୋଟିଆ ଛୋଟିଆ ଫଟୋ କ୍ଲିପ୍ ବି ଅଛେ ଇଥି। ସବୁ ବାଉଁଶର ଥିଲା, ଦେଖୁନ୍, ପୁରା ଡଲା, ମାନେ କୁଲା, ମାନେ ହେନ୍ତା ଭୁଗଲି, ସବୁ ଜିନିଷ୍ ଏକ୍ ସେ ଏକ୍ ପୁରା ସବୁ ବାଉଁଶର ଥିଲା। ବହୁତ ସୁନ୍ଦର ଡେକୋରେସନ୍ କରାହେଇଥିଲା। ମୁଇଁ ତ ମୋର୍ ଲାଇଫ୍ରେ ଫାର୍ଷ୍ଟ ଟାଇମ୍ ଏନ୍ତା ଡେକୋରେସନ୍ ଦେଖିଛେଁ, କହନି ପୁରା। ଆପଣମାନେ ବି ଦେଖିଛନ୍ କାଁ ଏନ୍ତା ଡେକୋରେସନ୍, ବତାବେ କମେଣ୍ଟ କରିକିରି। ସବୁ ଖାଲି ବାଉଁଶର ଥିଲା, ବହୁତ ପୁରା ବଢ଼ିଆ ଲାଗୁଥିଲା, ମାନେ ଦେଖବାର୍ ଲାୟକର ଯେନ୍ଟା କହେସନ୍ କି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ତିନିଟା ଗେଟ୍ ଥିଲା, ତ ଭିତରେ ଇଟା ଦୁର୍ଗା ମା ଷ୍ଟେସନର ଥିଲା ଇଟା, ପୁରା ବହୁତ ବଢ଼ିଆ। ଦେଖୁନ୍, ଆଉ ଭିତରକେ ତ ଯାଇକେ ନାଇଁ ଦିଅନ୍, ତ ବାହାରୁ ହିଁ ଦର୍ଶନ କରବ ମା'କେ। ଆଉ ଇ ବର୍ଷ ତ ଦୁର୍ଗା ପୂଜା ଗଲା, ଗଲା କହିଲେ ଦୁର୍ଗା ପୂଜା ହେବା, ମା'ର ଜାଗା ଥି ମା'କେ ତ ଯେନ୍ତା ହେଲେ ରଖବେ, କିନ୍ତୁ ମାନେ ହେନ୍ତା ଜାକ୍ ଜମକ୍ ଥି ନି ହଏ। ତ ଦେଖୁନ୍ କେତେ ବଢ଼ିଆ ଦିଶୁଛେ ନଜାରା, ତ ଭିଡ଼୍ ତ କହନି କେତନି କେତେ। ଆଉ ଇଟା ଦିନ ବେଲର ନଜାରା ଏ, ବହୁତ ସୁନ୍ଦର ଦିଶୁଛେ। ତ ମୁଇଁ ଇଟା ଥିଲା ଭିଡ଼ିଓ କ୍ଲିପ୍ଟା ପାଇଲି, ତ ସେଥିଲାଗି ମୁଇଁ ଆପଣମାନଙ୍କୁ ଭାବଲି ଦେଖାସି ବୋଲିକିରି। ତ ଦେଖୁନ୍, ଇଟା ରାତିର ଦୃଶ୍ୟ ଏ, ରାତି ବି ଲାଇଟ୍ କେତେ ସୁନ୍ଦର ଦିଶୁଛେ କହନି ପୁରା। ତ ଇଟା ମା ଦୁର୍ଗା ମାର ପୁରା ତାକର ସବୁ ନଅଟା କି 10ଟା ରୂପ ସବୁ ଇଟା ବନା ହେଇଥିଲା ବାଉଁଶ ଥି, ସବୁ ବାଉଁଶର ଏ, ଦେଖୁଥିବେ ଆପଣମାନେ। ବାଉଁଶ ଆଉ ଯେନ୍ ଶାମୁକା ଥିସି, ପୁରୀ ମନ୍ଦିରେ ଯେନ୍ ସମୁଦ୍ରନେ ଯେନ୍ ମିଲସି ପୁରୀ ଠାନେ, ତ ସେ ଶାମୁକା, ଶଙ୍ଖ ହେନ୍ତା ସବୁ ଦିଆ ହେଇକିରି ବନା ହେଇଥାଏ, ବହୁତ ସୁନ୍ଦର ଦିଶୁଥାଏ। ତ ଦେଖୁନ୍, ଆପଣମାନେ ଭାବୁଥିବେ କି ଇଟା କପଡ଼ା ଥିବା କି କାଣା ଥି, ନାଇଁ, ବିଲକୁଲ ବି ନୁହେଁ, ପୁରା ସବୁ ଖାଲି ବାଉଁଶର ଡୋଲା, ହଇ ଡୋଲା, ଭୁଗଲି ସବୁ ହେ ସବୁରେ ହିଁ ବନା ହେଇଛେ। ଆଉ ବାଲ୍ ମାନେ ଲଗା ହେଇଛେ, ସେଟା ଟେସିଲ୍ ବାଲ୍ ଯେନ୍ ବୋଲସନ୍, ସେଟା ବହୁତ ସୁନ୍ଦର ଦିଶୁଥାଏ। ମାନେ ତାର୍ ଇଏର ତୁଳନା ନିନ ମୋର୍ ପାଖେ, ଏତ୍କି ସୁନ୍ଦର ଦିଶୁଥାଏ ଯେ କହନି। ଆଉ ଇଟା ଦେଖୁନ୍, ଲାଇଟ୍ ମାନେ ପଡୁଛେ, କେତେ ବଢ଼ିଆ ଦିଶୁଛେ। ମା ଦୁର୍ଗାର ରୂପ ମାନେ ବନା ହେଇଥାଏ ଇଟା ସବୁ, ଯେତ୍କି ଅବତାର ଅଛେ ସବୁ। ବହୁତ ଭଲ୍ ଲାଗୁଥାଏ ଦେଖବାର୍ ନଜାରା। ଆଉ ଇଟା ରାବଣ ପୁଡ଼ାର ରାବଣ ଇଟା ଦେଖୁନ୍, ବହୁତ ବଡ଼ ରାବଣ ବନେଇଥିଲେ। ଆଉ ରାବଣ ପୁଡ଼ା ବି ମାନେ ଗଲା ବର୍ଷ ଦଶରା ମାସେ। ଇଟା ସବୁ ଦେଖୁନ୍, ରାବଣର 10ଟା ମୁଡ୍। ତ ସବୁ ମୁଇଁ ଆପଣମାନଙ୍କୁ ଟିକେ ଟିକେ କରି ଦେଖାଲି। ଭିଡ଼ିଓ କେନ୍ତା ଲାଗଲା ଯେ ବତାବେ କମେଣ୍ଟ କରିକିରି। ଆଉ ଦେଖୁନ୍, ରଖୁଛେଁ ଇହାଦେ, ଜୁହାର। ପ୍ଲିଜ୍ କମେଣ୍ଟରେ ବତାବେ କେନ୍ତା ଲାଗଲା ଯେ।